ଆଜିକା ଏନ୍ତା କାଣା ହେଲା ଯେ ଆମେ 12 ବଜେରେ ନାସ୍ତା କରି ଗନୁ? ଟିକେ ୱେଟ୍ କର, ବତଉଛେଁ, ହେଟା ବି ବିନା ଚଟନୀରେ। ତ ହ୍ୟାଲୋ ଗାଇସ୍, ତୁମେ ମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ଆଉ ଦେଖି ପାରୁଥିବ, ଆଜିର ଭିଡିଓଟା ଇଟା ବନାବାର ଲାଗି ଏଖା ବନା ଯାଉଛେ। ଆଉ ଇଟ୍ ଫୋନ୍ ନେ ଏକା ଆମେ ମାନେ ଅଛୁଁ, ଯେନ୍ତା କି ତମେମାନେ ଦେଖି ପାରୁଛ। ଆଉ ଇ ପାଖେ ଏକା ଆମେ ମାନେ ଇଟା ବନାମୁ। ତ ଆମର୍ ଡିଏସ୍ପି ବି ଆସିଗଲା ନା, ଯେନ୍ଟା କି ମ୍ୟାଟ୍ କୁଡ଼ବାର ଅଛେ, ହେଥିର୍ ଲାଗି ମୁଇଁ ଡିଏସ୍ପି ଉପରେ ବସିଗନି ନା ଗାଇସ୍। ଆଉ ତମକେ ମାନକେ ଦେଖାମି ମ୍ୟାଟ୍ କୁଡ଼ବାରଟା, କେନ୍ତା ମ୍ୟାଟ୍ କୁଡ଼ା ଯାଏସି ଯେ। ଆଉ ଦେଖି ପାରୁଥିବ ଗାଇସ୍, ଷ୍ଟିରିଂ ବି ଅଛେ, ଡ୍ରାଇଭର ଆଉ ମ୍ୟାଟ୍ ଦେଖ, ଇ ପାଖେ ଗଦାମୁ ବୋଲୁଛେଁ ଇ ବାଟରଟାକେ, ଯେନ୍ଟା କି ପରୁ ମ୍ୟାଟ୍ କି ନି ହୋ, ହେଥିର୍ ଲାଗି ଟିକେ ମେହନତ ଲାଗବ ବୋଲିକିନା। ମତେ ତ ଦେଖୁଥିବ, ଯେନ୍ତା କି ଡିଏସ୍ପି ଉପରେ ବଏସେଁ ଯେ ଟିକେ ମଜା ଲାଗୁଛେ। ଆଉ ମ୍ୟାଟ୍ କୁଡୁଛେ ଦେଖ ଗାଡ଼ି। ଆଉ ମ୍ୟାଟ୍ କୁଡ଼ି ଦେସି ଯେ, କୁଡ଼ି ଦେସି ଯେ, କୁଡ଼ି ଦେସି ଯେ ବୋଲଛେ, ଢଲା ନି ଧରଲେ କି ମୋର୍ ପଡ଼ ବି ନି ଧରବାର୍ ହୋ, ହେତେ ମ୍ୟାଟ୍ କୁଡ଼ି ଦେଲାନ। ଆଉ ଦେଖି ପାରୁଥିବା ଗାଇସ୍, ମୋର୍ ଚେହେରା ବି ଟିକେ ଦେଖି ପକା, କାଏଁ କି ଗୁଲଗୁଲିଆ ବଲେ ଦେଖୁଛେଁ। ଆଜି କିନି 11 ବଜିଗଲା ପଛେ ମତେ ଖାନା ପିନା ନି ମିଲବାର୍, ହେଥିର୍ ଲାଗି ଏକା ମୁଇଁ ଗୁଲଗୁଲିଆ ବଲେ ଦେଖୁଛେଁ। ଆଉ ଟ୍ରାକ୍ଟର ମାନେ ବି ଆସିଗଲାନ ଆମର୍ ମାନକର୍, ଯେନ୍ତା କି ମ୍ୟାଟ୍ ଆନିକି ଆସ୍ବା, ଯେନ୍ଟା ଡିଏସ୍ପି ଜୁରି ଦେବା ଯେ ଆନିକିନା ଆସ୍ବା। ତାପରେ ଆମେ ବାହାରି ଯାଏସୁଁ ବୁଡ୍ଡା ଛକ୍କେ। ଆଉ ଦେଖି ପାରୁଥିବ ଗାଇସ୍, ମୋର୍ ଦାଦା ଗୁଟେକେ ମାଗସି ବାଇକ୍ ଆଉ ପଲେଇ ଯାଏସି ବୁଡ୍ଡା ଛକ୍, କାଏଁ ଯେ କି ବୋଇଲେ କି 12 ବଜିଗଲାନ ଆଉ ନାସ୍ତା ନି କି ଫାସ୍ତା ନି, ହେଥିର୍ ଲାଗି ନାସ୍ତା ଖାଇବାର୍ ଲାଗି ଯାଏସି। ଆଉ ଦେଖି ପାରୁଥିବ ବୁଡ୍ଡା ଛକ୍ର ଭ୍ୟୁ, ରାସ୍ତା ଟିକେ କେନ୍ତା ଅଛେ ଯେ ଭ୍ୟୁ ଟିକେ। ଆଉ ମୁଇଁ ପହଞ୍ଚି ଯାଏସି ଫାଇନାଲି ହୋଟେଲକେ। ଆଉ ଦେଖି ପାରୁଥିବ ଗାଇସ୍, ହୋଟେଲକେ ପହଞ୍ଚି ଗଲିନ। ଆଉ ମୋର୍ ଭାଇ ମାନେ ଦୁଇଟା ଆଘଲିନୁ ଆସିକିନା ଖେଇ ବି ଦଉଥିସନ୍ ନା। ମୁଇଁ ଫୋନ୍ କରିଥିସି ଏମାନକେ, ବଟ୍ ଫୋନ୍ ନି ଉଠାଏ। ଆଉ ମାନେ ପହିଲାନୁ ଆସିକରି ଖଉଥିସନ୍, ତାପରେ ମୁଇଁ ପହଞ୍ଚସି ଆଉ ମାଗି ପକାସି ଦୁଇଟା ସମୋସା। ସମୋସା ଫମୋସା ଖାଇ ସାରଲା ପରେ ଗାଇସ୍, ପରୋଇ ପାଖେ ଆସିଥିନୁ ଇଟା ବନାବାର୍ ଲାଗି। ସେଟା ଏକା ଦେଖାବାର୍ ଲାଗି ତମକେ ମନକେ ବାଇକ୍ରୁ ଓହ୍ଲେଇଛେଁ, ମତଲବ ଅଟକିଛେଁ ବାଇକ୍କେ। ଆଉ ଦେଖି ପାରୁଥିବ, ଇ ଜାଗାତେ ଏଖା ଇଟା ବନଉଥିନୁ। ତ ଦେଖି ପାରୁଥିବ, ଆମେ ପହଞ୍ଚି ଗଲୁ ନା ଘରକେ ବି। ଆଉ ମୁଇଁ ଇହାଦେ ଯାଉଛେଁ ଗାଧି। ଚାଲ, ତମକେ ମନକେ ଦେଖାମି ବନ୍ଧଟା କେନ୍ତା ଅଛେ ଯେ। ଦୁଇଟା ବନ୍ଧ ଅଛେ, ଗୁଟେ ବି ନାଇଁ। ଯେନ୍ଟା କାହାନୀ ନେ ଅଛେ କେଁ, ନି କହେ ନା ହୋ, ଥୋ ନା। ଆଉ ଦେଖି ପାରୁଥିବ ଗାଇସ୍, ବନ୍ଧକେ ବି ଫାଇନାଲି ପହଞ୍ଚି ଗନି ନା ମୁଇଁ। ଆଉ ବନ୍ଧ ଇଆଡ଼େ ବି ଅଛେ, ଇଆଡ଼େ ବି ଅଛେ। ଆଉ ତମକେ ମାନକେ ଯେନ୍ ବନ୍ଧକେ ମନ୍ ଲାଗୁଛେ, ସେ ବନ୍ଧେ ଗାଧି ପାରବ। ହେନ୍ତା କିଛି ନାଇଁନ କି ଇ ବନ୍ଧେ ଏକା ଗାଧବାକେ ପଡ଼ବା ବୋଲିକିନା। ଆଉ ଇ ବନ୍ଧେ ଯଦି ଗାଧବ ବେଲେ ବହୁତ ମଜା ଅଛେ ଗାଇସ୍, ତମକେ ମନକେ ଚାପବା ବି। ଆଉ ଇ ବାଟର ବନ୍ଧ ଥି ବେଲେ କିଛିଟା ନି ନା, ବହୁତ ବଡ଼ ମଙ୍ଗର ଅଛେ ବୋଲସତ୍, ପରେ ମୁଇଁ ବି ତ ନି ଜାନେ। ଆଉ ଫାଇନାଲି ଗାଇସ୍, ମୁଇଁ ଗାଧି ଗୁଧା ବି ସାରିନିନ, ଆଉ ଘର୍ ଯିବା ଲାଗି ବାହାରି ଗନିନ। ଆଉ ମୋର୍ ଭଞ୍ଜା ଦେଖୁଛ କେନି, ଓଁ ନମଃ ଶିବାୟ, ଓଁ ନମଃ ଶିବାୟ ବୋଲୁଛେ ପାଏନ୍ ଭିତରେ ଏକା। ତ ଚାଲ ଗାଇସ୍, ମୁଇଁ ଘର୍ ଯାଉଛେଁ, ତମକେ ମନକେ ଦେଖାମି, ଠିକ୍ ଅଛେ? ଆଉ ଦେଖି ପାରୁଥିବ ଗାଇସ୍, ଇଟା ମୋର୍ ଦାଦା ଗୁଟେ ଆଉ ମୋର୍ ମାମୁଁ ଗୁଟେ ଗିରିଜ୍ ଭରସନ୍ ଟ୍ରାକ୍ଟରରେ, କାଏଁ ଯେ କି ବହୁତ ଦିନ ହେଲା ନାଇଁ ଭରବାର୍, ହେଥିର୍ ଲାଗି ଗିରିଜ୍ ଭରା ଯାଉଛେ। କାଏଁ ଯେ କି ଇଟା ଗାଡ଼ିଟା ବାହାର କରାଯିବା ଇହାଦେ ଚଲାବା କାଜେ। ତ ଦେଖି ପାରୁଥିବ ଗାଇସ୍, ଆମର୍ ମ୍ୟାଟ୍ କେତେ ଗଦା ହେଇଗଲାନା ଯେ କମ୍ ସେ କମ୍ 50-60 ହଜାର ପ୍ଲସ୍ ତ ଇଟା ବନିପାରେ, ସାୟଦ୍ ଲାଗୁଛେ ମତେ। ତ ଆଜିର୍ ଭିଡିଓଟା ଏତ୍କି ଥିଲା ନା ଗାଇସ୍। ଭଲ୍ ଲାଗଲା ବେଲେ କମେଣ୍ଟ କରବ, ଲାଇକ୍ କରବ, ଆଉ ମୋର୍ ଚ୍ୟାନେଲ୍ ତେ ଯଦି ନୂଆ ଅଛ ବେଲେ ଗୁଟେ ସବସ୍କ୍ରାଇବ୍ ବି କରି ପକାବ। ତ ଫିର୍ ସେ ନେକ୍ସଟ ଭିଡିଓରେ ମିଲମା। ତ ଆଉ କାଲି ଲଗୁନ୍ ମୋର୍ ଭିଡିଓଟା ରେଗୁଲାର ଷ୍ଟାର୍ଟ ହେବା, କମ୍ ସେ କମ୍ 90 ଦିନ ତକ୍ ତ ପୁରା ରେଗୁଲାର ଆସବା ଇଟ୍ ବନାବାର। ତ ଫୁଲ୍ ଭିଡିଓ ୱାଚ୍ କରବ ଗାଇସ୍, ଆଉ ଭଲ୍ ଭଲ୍ଟା ଏକା ବନାମି। ଆଉ ନି ବନଲେ ବି କୋସିସ୍ କରମି, ଠିକ୍ ଅଛେ, ତୁମର୍ ମାନଙ୍କର ଲାଗି। ତ ଠିକ୍ ଅଛେ, ଏନ୍ତା।